ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ବଡ଼ମାଙ୍କୁ ନମସ୍କାର, ସାନମାଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଆଜି ଦିନ ହଉଛେ ମଙ୍ଗଳବାର, ଆଉ ଇଟା ସକାଳର 7 ବାଜୁଛେ। ଆଉ ଇଟା ମୁଇଁ ସବୁ ବାହାରର୍ କାମ୍ ସାରିଲିନ, ବନ୍ଧା ପୁଛା ସବୁ ସରଲାନ। ତ ଇଟା ବାସନ ଅଛେ ଡାଲାରେ, ତ ଉପରେ ଷ୍ଟାଣ୍ଡରେ ମୁଇଁ ରଖି ଦଉଛେଁ। ଆଉ ଚାହା ବି ବସେଇଛେଁ ସିଆଡ଼େ, ଚାହା ଟିକେ ପିଇମି ଆଉ ଫେର୍ ଗାଧି ଯିମି। ଆଉ ଆଜି ମୋର୍ ଉପାସ ବି ଏ। ଉପାସ ହେଲେ ବି ମୁଇଁ ଗାଧବାର୍ ଆଗରୁ ଚା ଟିକେ ପିଇ ଦେସି, ମତେ ଟିକେ ଭଲ୍ ନାଇଁ ଲାଗେ ନାହେଲେ। ସମକୁ ଦେମି ଆଉ ମୁଇଁ ବି ପିଇମି। ଆଉ ତାପରେ ବାକି ଯେନ୍ଟା ଥିସି ଫେର୍ କରସି। ତ ଇଆଡ଼େ ସବୁ କରିଦେସି ଆଘୁ, ଦେଖୁନ୍। ତ ଇହାଦେ ମୁଇଁ ସବୁ କାମ୍ ସରଲା ବେଲକେ ମୋର୍ ଟାଇମ୍ ହେଇଯାଇଥିଲାନ। ତ ଇହାଦେ ଟାଇମ୍ ହଉଛେ 12। ତ ମାଖନ୍ ଶାଗ୍ ଜଣେ ଆନି ଦେଇଥିଲେ, ଆମର୍ ପାଖର୍ ଜଣେ, ତ ରାନ୍ଧି ଦେସି ବେଲି, ଆଉ ଇଟା ବାଛିକରି ସିଝେଇ ଦେଇଛେଁ। ମାଖନ୍ ଆର୍ ମାଖନ୍ ଶାଗ୍ କରି, ଆଉ ଇଥି ନୂଆ କରଡି ଟିକେ ଆଉ ଆମର୍ ଜହ୍ନି ଟିକେ ହେଲେ ବହୁତ ବଢ଼ିଆ ଲାଗିଥିତା, ତ ସେଟା ନାଇନ। ତ ଜୁନ୍ହା କରଡି ଯେନ୍ ଅଛେ ଟିକେ ଖଟା ହେଇଯାଇଥିସି ବେଲେ ସେଟା କିନି ଧୁଇ ଦେଇଛେଁ ଚାର୍ ପାଞ୍ଚ ଥର୍ ଆଉ ଶାଗ୍ ଥି ଦେମି। ଆଉ ତାପରେ ଇନୁ ମୁଇଁ ବନ୍ଧାକୋବି କାଟିଛେଁ, ବନ୍ଧାକୋବି ତରକାରୀ କରମି। ତ ଇଟା ତରକାରୀକେ ଆଘୁ ପ୍ରେସର୍ ମୁଇଁ ବସେଇ ଦଉଛେଁ। ତ ତାପରେ ତରକାରୀକେ ସେ ଗ୍ୟାସ୍ ଆଡ଼େ ଦେଇଦେଲି, ଆଉ ଇଆଡ଼େ ମୁଇଁ ଶାଗ ଖଡୁଛେଁ। ତେଲ୍ ଗରମ୍ ହେଲା କି ଲେସୁନ୍ ଦେଇଦେଲି, ଲେସୁନ୍ ଚାର୍ ପାଞ୍ଚ କୁଲ୍ ଦେଇ ଦେଇଛେଁ। ଆଉ ତାପରେ ଲେସୁନ୍ ଟିକେ ଲାଲ୍ ହେଇ ଆସ୍ବା କି ଇନୁ ମୁଇଁ ପକାମି ସୁର୍ଷୋ ଆଉ ଆମର୍ ଶୁଖା ମିର୍ଚା। ତାପରେ ଇଟା ସୁର୍ଷୋ ଫୁଟିଗଲା ପରେ, ଛୋଟ୍ ସୁର୍ଷୋ ଏ, ଟିକେ ଦେବ ବଲେ ପୁରା ବହୁତ ହେଇଯାଏସି, ବହୁତ ବି ଚଡ଼ଚଡ଼ଉଥିସି, ଛୋଟ୍ଟା ଏକଦମ୍ ପୁରା ଛୋଟ୍ ଛୋଟ୍ ସୁର୍ଷୋ ଏ। ତାପରେ ଇନୁ ମୁଇଁ କରଡି ଦେଇଦେଲି, କରଡି ଦେଇକିରି ଟିକେ ବାଗିର୍ ଭାଜି ଦଉଛେଁ। ତାର୍ ବାସ୍ନାଟା ଯିବା ବୋଲିକିରି ମୁଇଁ ଏଇଟା ତେଲ୍ରେ ଭାଜି ଦଉଛେଁ କରଡିର, ଯଦି ଖଟାପନ୍ ବେଶୀ ଥିବା ବେଲେ। ଫିର୍ ବି ଚାର୍ ପାଞ୍ଚ ଥର୍ ଧୁଇଛେଁ। ଆଉ ନୂଆ କରଡି ହେଲେ କାଣା କି ଶାଗ୍ ଥି ସିଝେଇ ଦେଲେ ବଢ଼ିଆ ହେସି, ତାର୍ ବାସ୍ନା ବି ବଢ଼ିଆ ଲାଗ୍ସି। ତ ଦେଖୁନ୍, ଇଟା କରଡି ଟିକେ ଭାଜି ଗଲା ପରେ ମୁଇଁ ଇନୁ ଯେନ୍ ସିଝେଇଥିଲି ଶାଗ, ସେଟାକେ ମୁଇଁ ଦେଇ ଦଉଛେଁ। ଆଉ ତାପରେ ଇନୁ ମୁଇଁ ଗୁରସ୍ ଟିକେ ଦେମି, ଆଉ ଏଟାକେ ଫୁଟବାର୍କେ ଦେମା। ତାପରେ ସ୍ୱାଦ ଅନୁସାରେ ଇନୁ ପକାମି ନୁନ୍। ଆଉ ଗୁରସ୍ ଦଉନ୍ ସାର୍ ଭଲ୍ କରି ଟିକେ ଘାଣ୍ଟବାର୍କେ ପଡ଼ବା, ନହେଲେ ଭେଲ୍ ଛିଡ଼ି ଯିବା ବୋଲିକିରି। ଆଉ ତାମାନେ ଗ୍ୟାସ୍କେ ଟିକେ କମ୍ କରିକିରି ଭଲ୍ କରି ଘାଣ୍ଟବାର୍କେ ପଡ଼୍ସି। ଆଉ ତାପରେ ଏଟାକେ ଫୁଟବାର୍କେ ଦେମା, ଫୁଟିଯିବା ପୁରା, ପାଏନ୍ ପୁରା ଶୁଖିଗଲା ପରେ ଇନୁ ଆମର୍ ଶାଗ ରେଡ଼ି ହେଇଗଲା। ତ ଏଟା ଗୁଟେ ଜାଗାରେ ମୁଇଁ ରଖିଦଉଛେଁ। କେନ୍ତା ଲାଗଲା ବତାବେ ମୋର୍ ମାଖନ୍ ଶାଗ୍ର ରେସିପିଟା, ଦେଖୁନ୍। ତାପରେ ଇଟା ଯେନ୍ ଆମେ ଆଲୁ ରଖୁଥିଲୁ ଇ ଡାଲାରେ, ତ ମୁଇଁ ସେଟାକେ ଟିକେ ସଫା କରିଦେଇଛେଁ। ଆଉ ଇଟା ତାର୍ ସବୁ ଷ୍ଟାଣ୍ଡ ମାନେ ଲଗେଇଦେମି। ଆଉ ତାର୍ ଉପରେ ମୁଇଁ ଆମର୍ ଗ୍ରାଇଣ୍ଡର୍କେ ବି ରଖ୍ସି, ଆଉ ତଲେ ପନିପରିବା ରଖୁଥିଲି ଇହାଦି, ତ ତ ଅଲଗା ଷ୍ଟାଣ୍ଡଟେ ଆନିଛନ୍ ବେଲେ ସେଥି ରଖୁଛେଁ। ଏଥି ହେନ୍ତା ଯେନ୍ଟା ଜରୁରୀ ଜିନିଷ୍ ରଖ୍ସି। ଏଥି ମୋର୍ ରନ୍ଧା ବଢ଼ା ସାରିଲିନ, ତ କପଡ଼ା ଲତା ଇହାଦେ କାଚି ଦଉଛେଁ। ହେଇଥିଲାନ ବେଲେ କାଚି ଲଗେଇ ଦେଇଛେଁ, ଆଉ ଇଟା କପଡ଼ା ଲତା ଚଉଥିବା ଯେତ୍କି ଶୁଖ୍ଲାନ ନେଇକିରି ଚଉତି ଦେମି। ଆଉ ମୁଇଁ ଏଇଟା ବର୍ଷା ମାସେ ବେଲେ ଖରା ବର୍ଷା ସବୁବେଲେ ମୁଇଁ ଭିତରେ ଶୁଖାସି ବଡ଼ ଭାଗ। ତାମାନେ ବେଲେ ଚଉତି ଦେମି ଯାଉଛେଁ। ଖରା ମାସେ ଆଉ ବର୍ଷା ମାସେ ପ୍ରାୟ ମୁଇଁ ଭିତରେ ଶୁଖାସି କପଡ଼ା ଲତା। ଆମର୍ ଇ କ୍ୱାର୍ଟରଟା ଖାଲି ପଡ଼ିଛେ ବେଲେ ଇ କ୍ୱାର୍ଟରରେ ହିଁ ଶୁଖେଇ ଦେସି। ଆଉ ମେସିନ୍ରେ ବି କପଡ଼ା ଲତା ଦେଇ ଦେଇଛେଁ, ତ ସେଟା ବି ଅଧା, ଛୁଆମାନେ ଲେଟ୍ରେ ଗାଧସନ୍ ବେଲେ ମୁଇଁ ମୋର୍ କପଡ଼ାଟା ବି ଲେଟ୍ ହେଇଯାଏସି ସବୁବେଲେ, କାଁ କରବ ତ। ଆମର୍ ଇ ଘରର୍ ଲାଇଟ୍ଟା କିନି ଜଲଉନ୍ ସାର୍ ଟିକେ କମ୍ ଜଲସି, ତାପରେ ଫେର୍ ଇଏ ହେସି। ତ ସବୁ ଜିନିଷ୍ ଟିକେ ଟିକେ ଖରିଆ ଖପରା ହେଇଗଲାନ। ସୁଇଚ୍ ଗୁଟେ ନୂଆଟା ଲାଗ୍ବା, ତ ହେନ୍ତା ଛୋଟ୍ ବଡ଼୍ କାମ୍ ବହୁତ୍ ଅଛେ କରବାର୍ କେ। ତ ଧୀରେ ଧୀରେ ସବୁ ଜଣେ ଆନି ଦେଇଥିଲେ ବେଲେ ରାନ୍ଧିଦେସି ବେଲି। ଆଉ ମାଖନ୍ ଶାଗ୍ ନୂଆ କାଣା କାଣା କରୁଛେଁ ଏଟା। ବଢ଼ିଆ ଲାଗ୍ସି ଆଉ ଜହ୍ନି ଟିକେ। ତ ମୁଇଁ ଗୁରସ୍ ଟିକେ ଦେଇକି ରାନ୍ଧସିଁ, ଆଉ ଅଧା ଲୋକ୍ ଅଛନ୍ ଯେ ମୁଗଫଲି ବେସାର୍ ବି ଦେଇକି ରାନ୍ଧସନ୍। ତ ମତେ ଟିକେ ମୁଗଫଲି ବେସାର୍ ଭଲ୍ ନାଇଁ ଲାଗେ, ଆଉ ଗୁରସ୍ ଟିକେ ଦେଇକି ରାନ୍ଧିଲେ ବହୁତ ବଢ଼ିଆ ଲାଗ୍ସି। ଆଉ ଗରମ ଗରମ ଥିବା, ଆଉ ଶାଗ୍ କେନ୍ସି ବି ଶାଗ୍ ଗରମ ଗରମ ଥିବା ଖାଇଲେ ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ସେଟା ରାନ୍ଧିଛେଁ ମାଖନ୍ ଶାଗ୍, ଆଉ କୁବି ତରକାରୀ କରିଛେଁ, ବନ୍ଧା କୁବି। ଆଉ କିଛି ନାଇଁ ହେନ୍ତା। ଆଉ କପଡ଼ା ଲତା କେତେଟେ ଗଦେଇ ଦେଇଛେଁ ମୁଇଁ ନୁହେଁ ଚଉତିବାର୍କେ, ବେଲେ ସେଟା ବି ଚଉତିମି ଟିକେ ଭାବୁଛେଁ। ଆଉ ଚଉତି ଦେସି। ଆଜକାଲ୍ ରନ୍ଧା ବଢ଼ା ବି ସାରିଦେଲିନ, ହେଲେ ଆଜି ଟିକେ ଫୁରସତ୍ ଲାଗିଛେ। ଆଉ ଆସିଲେନ ତାର୍ ବାପା ଆଉ ମୋ ପୁତୁରା କରି ବେଲେ ସବେ ଖାଇ ବସବେ। ରନ୍ଧା ଘରେ କିନି ଖରଖରେଇ ଯାଉଛେ, ରାନ୍ଧବ କି, ଏଡଜଷ୍ଟ ଫ୍ୟାନ୍ ସାଜବାର୍ ଲାଗି ଜଣକୁ କହିଛନ୍, ଆସିଲେ ତାର୍ ଟିକେ ଲାଗ୍ବା ଖାଲି, ବାକି କିଛି ନାଇଁ, ଫ୍ୟାନ୍ ଠିକ୍ ଅଛେ। ତ ଖାଇବାର୍କେ ଦେଇଦେସି। ଆଉ ମୁଇଁ ଖାଇ ସାରିଲେ ନା ବହୁତ ଥକା ଲାଗ୍ସି ମତେ, କେନ୍ତା ଗୁଟେ ଏବେ ଏବେ ଲାଗୁଛେ ଯେ କିନି। ଖାଇ ସାରିଲା ସାର୍ ମୁଇଁ ସବୁ ବାସନ ପକେଇ ଦେସି, ଆଉ ଏଇଟା ମଜା ଧୁଆ ପଛେ କରସି, ଆଗରୁ ଟିକେ ରେଷ୍ଟ ନେସି। 15 ମିନିଟ୍ କି ଅଧା ଘଣ୍ଟା ବି ମୁଇଁ ଟିକେ ରେଷ୍ଟ ନେଇଗଲେ କିନି ମତେ ବହୁତ ଭଲ୍ ଲାଗ୍ସି। ତ ଠିକ୍ ଅଛେ, ମୁଇଁ ଖାନା ପିନା ଦେଇଦେସି ସମକୁ, ଆଉ ଫିର୍ ହେଇପାରିଲେ ନେକ୍ସଟ ସନ୍ଧ୍ୟା ଟାଇମ୍ ଏ ଆପଣମାନଙ୍କନୁ କଥା ଲାଗମି। ତ ଠିକ୍ ଅଛେ, ସେତ୍କି ତକ୍ ମୋର୍ ଭିଡ଼ିଓରେ ବନେ ରହୁନ୍। ତ ମୁଇଁ ପାପଡ଼ କେନ୍ତା କରି ସେକ୍ସି ଇଟା ଦେଖଉଛେଁ ଆପଣଙ୍କୁ। ଆଉ ତାୱାକେ ପହେଲା ମୁଇଁ ଗରମ କରିଦେଇଛେଁ, ପୁରା ଭଲ୍ କରି ଗରମ ହେଇଯିବା। ଆଉ ତାପରେ ଯାଇକିରି ପାପଡ଼ ଦେମା, ଆଉ ତାର୍ ଉପରେ ତେଲ୍ ଟିକେ ଟିକେ, ଯାହାକେ ପସନ୍ଦ ଦେବେ, ନହେଲେ ନାଇଁ ଦେଲେ ବି ହେବା। ପାପଡ଼ ଉପରେ ତେଲ୍ଟା ତାମାନେ। ତ ଆଉ ତେଲ୍ ଦେଲେ କାଣା କି ବଢ଼ିଆ ହେଇକରି ବି ଭଲ୍ ଲାଗ୍ସି ବି ଆଉ ବଢ଼ିଆ ସେକି ହେସି। ତ ଦେଖୁନ୍, ଏନ୍ତା କରି ସେକଲେ ରୁଟି ସେକଲା ବାଗିର୍ ଏନ୍ତା ଦବେଇ ଦବେଇ କରି ବହୁତ ବଢ଼ିଆ ହେଇକରି ପାପଡ଼ ସେକି ବି ହେସି ଆଉ ବଢ଼ିଆ ହେସି ଲାଲ୍ ଲାଲ୍ ହେଇକରି। ଆଉ ସେ ଆମେ ନିଆଁରେ ଡାଇରେକ୍ଟ କଲେ କାଣା କି ଅଧା ପୁଡ଼ି ବି ଯାଏସି, ତ ବେଲେ ଭଲ୍ ନାଇଁ ଲାଗେ। ତ ମୁଇଁ ଏନ୍ତା କରି ସେକ୍ସି ସବୁବେଲେ। ତ ଖାନା ପିନା ସରଲା, ମୋର୍ ସନ୍ଧ୍ୟା ବେଲିର୍ ବନ୍ଧା ଚତରା ପୂଜା ସବୁ ସରଲା ପରେ ଏଇଟା ମୁଇଁ କପଡ଼ା ଲତା ଟିକେ ଚଉତୁଛେଁ। ଆଉ ଆମର୍ ସନ୍ଧ୍ୟା ବେଲି ବହୁତ ପାଏନ୍ ବର୍ଷିଲା, ପୁରା ବର୍ଷୁଛେ ତେଲ୍ ବି ଇହାଦେ ନୁହେଁ ଛାଡ଼େ। କେତେ ପାଏନ୍ ବର୍ଷୁଛେ, ପୁରା କଲା ମେଘ ପୁରା ଘୋଟିଛେ। ଆଉ କେତନି ଧୁକି ଧୁକି ପାନି ବର୍ଷୁଛେ। ଆଉ ଏଇଟା କପଡ଼ା ଲତା ପୁରା କେତେଟେ ଥିଲା, ଗଦା ହେଇଥିଲା, ନାଇଁ ଚଉତିଥିନି ବେଲେ ଆଜିକା ଏଇଟା ଚଉତି ଦଉଛେ ସବକଟା। ଆଉ ମୋର୍ ଆଜିର ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଆଉ ଯଦି ଭଲ୍ ଲାଗଲା, ଲାଇକ୍, ସେୟାର କରବେ। ଆଉ ଯେନ୍ମାନେ ନୂଆ ଅଛନ୍ ମୋର୍ ଭିଡ଼ିଓରେ, ସବସ୍କ୍ରାଇବ୍ କରବେ। ଆଉ ଯେନ୍ମାନେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କଲେନ, ତାଙ୍କୁ ବହୁତ ସାରା ଧନ୍ୟବାଦ। ଆଉ ଆପଣମାନେ ଟିକେ ଦେଖୁଛନ୍ ବୋଲିକିରି ଆଗକେ ବଢ଼ି ଯାଉଛି। ଆଉ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆଉ ସେୟାର ବି କରୁନ୍ ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡ ବି। ଆଉ ଏଇଟା ଡ୍ରେସିଂ ଟେବୁଲ୍ ଟିକେ ବି ଟିକେ ପୁଛାପୁଛି କରିଦଉଛେଁ, ବେଡ୍ ପୁଛିଦେଲି ଆଉ କବାଡ଼ ମାନେ ଟିକେ ପୁଛି ଦେସି ବେଲି। ତ ଏଇଟା ସବୁ ସଫା ସୁଫି ଟିକେ ସନ୍ଧ୍ୟା ବେଲି କରିଦଉଛେଁ। ଆଉ ଏଇଟା ପୁଛି ଦେଲେ ଟିକେ ଭଲ୍ ଲାଗ୍ସି। ଇଆଡ଼୍ ସିଆଡ଼୍ କରିଦେସନ୍। ତାଙ୍କର୍ ବଜାର ଘରେ ଟୁକେଲ୍ ଅଛନ୍, ସେ ଟୁକେଲ୍ ମାନେ ପଛେ ସଜାସନ୍। ପିଲାମାନେ ଯେନ୍ ଘରେ ଅଛନ୍ ତ ଜାନିଛନ୍, ଆପଣ ଯାର୍ ଘରେ ଥିବେ ଜାନିପାରୁଥିବେ କେନ୍ତା କେଚକେଚା କରସନ୍ ଟା। ତ ଇଟା ସବୁ ସଫା ସୁଫି କରିକିରି ରଖିଦଉଛେଁ। ଆଉ ବାହାରେ ଯେନ୍ ଯେନ୍ଟା ପଡ଼ିଛେ ବି ସେଟାକେ ବି ଭିତରେ ରଖିଦେମି କଭର୍ କରିକିରି। ତ ଆଜିର ଭିଡିଓଟା କେନ୍ତା ଲାଗଲା ବତାବେ। ତ ଏତ୍କି ଏ ମୋର୍ ଭିଡିଓ। ତ ନେକ୍ସଟ ଭିଡିଓ ଫେର୍ ଦେଖା ହେମା। ରହିଲି, ନମସ୍କାର।